ହ୍ୟାଲୋ ଫ୍ରେଣ୍ଡସ୍, ରାଧେ ରାଧେ। ଆପଣମାନେ ସମସ୍ତେ କେନ୍ତା ଅଛନ୍? I Hope ସମସ୍ତେ ବହୁତ ହିଁ ଭଲ୍ ଥିବେ। ବହୁତ ଦିନ ହେଇଗଲା ମୁଇଁ କିଛି ଭିଡ଼ିଓ ପୋଷ୍ଟ ନି କରି, ତ କମେଣ୍ଟ କରିକିନା ବତାବେ, ଏତେ ଦିନ ହେଇଗଲା, ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଇଟା ଆମେ ବାହାରିଛୁ ମୋର୍ ବଡ଼ମା ଘରକେ ଯିବାର୍ ଲାଗି, ସିଧା ରାସ୍ତାର ଭିଡ଼ିଓ ଦେଖଉଛେଁ ମୁଇଁ ଆପଣମାନକେ। ତ ମୋର୍ ପାଖେ ଭିଡ଼ିଓ ତ ଥିଲା, କିନ୍ତୁ ମୁଇଁ ଏଡ଼ିଟ୍ କରି ନି ପାରୁଥିଲି ଆଉ ପୋଷ୍ଟ ବି କରି ନି ପାରି, ହେଥିର୍ ଲାଗି। ମିଷ୍ଟି ନେକେ ବି ମୁଁ ବହୁତ ଦିନ ହେଲାନ ନିହା ଯାଏଁ, ତ ତାର୍ ବି କିଛି ଭିଡ଼ିଓ ବନେଇ ନିହା ପାରେନ। ଆଉ ବହୁତ ବହୁତ thank you କହେବି ସେମାନକେ, ଯେନ୍ମାନେ ଆମର୍ ଭିଡ଼ିଓ ଦେଖୁଛନ୍, ପସନ୍ଦ କରୁଛନ୍ ଆମର୍ ଭିଡ଼ିଓକେ। ଏନ୍ତା ହିଁ ସବୁବେଲେ ଆମର୍ ଭିଡ଼ିଓ ଦେଖୁଥାଉନ୍, ଆମକେ ସପୋର୍ଟ କରୁଥାଉନ୍, ଯେନୁ କି ଆମକେ ବି ଭଲ୍ ଲାଗ୍ବା ଭଲ୍ ଭଲ୍ ଭିଡ଼ିଓ ବନାବାର୍ ଲାଗି। ଯେନ୍ମାନେ ନୂଆ କରି ଆମର୍ ଭିଡ଼ିଓ ଦେଖୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆମକେ ସପୋର୍ଟ କରବେ। ଯେନ୍ ଯେନ୍ମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହା କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଯେନୁ କି ଆମର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚି ଯିବା। ମୋର୍ ମାମୁଁ ଘରେ ବି ସମସ୍ତେ ଆସିଥିଲେ, ତ ବଡ଼ମା ଘରକେ ଏଇଟା ଯାଉଛୁଁ ସମସ୍ତେ। ତ ଚାଲୁନ୍ ତାକେ ଭିଡ଼ିଓ ଦେଖୁନ୍, ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ଟେ କରିଦେବେ, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ ଆମର୍ ଚ୍ୟାନେଲ୍କେ। ହେଟା ତାଙ୍କର ଅଲଗା, ଆଉ ଚିକେନଟା ଅଲଗା ଟିକେ। କେବେ ଉଠବୁ? ଏନେ ତ ଛେକି ଦଉଛି, ଦିଆ। କମ୍। ଆଉ କିଛି ଦେଖାନି। ଦିଦି ଗୁହାରି କର, ଦିଦି ଗୁହାରି। Good girl. ତତେ ଇନାମ ଥି ମିଲବା ହାର୍ଡ। ତ ଲଞ୍ଚରେ ଥିଲା ଭାତ, ଦାଇଲ, ଚିକେନ୍ ଆଉ ପାମ୍ପଡ଼। ସନ୍ଧ୍ୟା ହେଇଯାଇଥିଲା ନ, ଆମେ ଇଟା ଉପରକେ ଯାଇଛୁଁ ବୁଲିକିନା ଆସ୍ମୁ ବୋଲି। ଆଉ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଜାଗାଟା, ଦିୱାଲୀ ବେଲେ ଆହୁରି ହିଁ ସୁନ୍ଦର ଲାଗ୍ସି ଦେଖବାର୍ ଲାଗି ସବୁଆଡ଼େ। ଇଟା ଦେଖୁନ୍, ମୋର୍ ବୁଢ଼ୀ ଦିଦି ଏ, କାଣା କହୁଛେ ସେ ଶୁନୁନ୍। ସୁନ୍ଦରୀ ଟାଣି ନା ଫେଲ୍ ତୁଇ। ନି ଉଠା ମୋର୍ ଫଟୋ, ମୁଇଁ ସୁନ୍ଦର ନି ଦିଶବାର୍ କହୁଥିଲା। ତ ଆପଣମାନେ ହିଁ କହିଦଉନ୍ ମୋର୍ ବୁଢ଼ୀ ଦିଦି କେନ୍ତା ଦେଖାଯାଉଛେ। ମୋର୍ ବଡ଼ମା ମାନେ ବି ରାଉରକେଲା ଥି ହିଁ ରହେସନ୍। ତ ଆମେ ଖାଇ ଖୁଆ କିନା ରାତି ହିଁ ବାହାରି ଗଲୁ, 11:30 ହେଇଯାଇଥିଲା ରାତିର୍। ତ ଦେଖୁନ୍, ପୁରା ସବୁଆଡ଼େ ଖାଲି ଖାଲି ଅଛେ। ଇଟା ମୋର୍ ଦାଦା ଆମକେ ନେଇ ଛାଡୁଛେ ଘର୍।